ଭାଇ ଭଉଣୀ, ସମସ୍ତଙ୍କୁ ମୋର ନମସ୍କାର। ସମସ୍ତଙ୍କୁ ନମସ୍କାର। ଆଜି ଆମେ କାଁ କାଁ ଯାଇଲୁ ଅଛୁ। ଆମେ ଏସୁ ଦେଖିଦେଲେ ଆଇବା ବର୍ଷକେ ଲଗେଇବୁ, କନ୍ ଧାନ ଭଲ୍ ଆଛେ ବୋଲି। ଇଟା ସାକ୍ଷୀ ଆଛେ, ତମର ସମୟ ଇଟା ସାକ୍ଷୀ। ସାକ୍ଷୀ କି ନୁହେଁ? ଆମେ ତ ସେତେ କାଁଟା ଖେଡ଼ ଗୋଟେ ଧରିକିରି ଆଇଲା, ଏଟା ସତ୍ ନୁହେଁ, ବାଛିକିରି ଆନର ବାସନା କନ୍ ଜିନିଷଟା ବଲବ। ଏଟା ଖେଡ଼ ଆଏ, ତମର ଗାଁର ଚାଷୀ ଲଗେଇଲା ଅଛେ, ତମର ଗାଁର ବେଡ଼ା ଆଏ। ଆଜି ଆମେ ଚାଷ କାଁଟା କାଜି କରବୁ ଅଛୁ? ଆମେ ଖାଇବା ସାଙ୍ଗେ ସାଙ୍ଗେ ବାହାରେ ବି ପଠେଇବୁ। ଆଜି ଚାଉଳର ଅବସ୍ଥା ନାହିଁ, ଆଜି କି ଚାଉଳର ଅବସ୍ଥା ହେବା ଅଛି? କାଁଟା କାଜେ? ଇ ଧାନ ଆଇବା କାଜେ 1 ଏକରାକେ ଆମେ 5 ଏକରା ଚାଷ 1 ଏକରା ସ୍ଥାନେ ପାଇବୁ। ଏଟା ହେଲା ତମର ଦେଶୀ ଧାନ, ଖେଡ଼ ଆଏ। ହେଲା, ଯେନ୍ଟା ତମେ ଅନ୍ୟ କମ୍ପାନୀର ଲଗାଇବା, ଛୋଟ ଛୋଟ ଖେଡ଼ ଆଏ ୟାର। ଆର୍ ଏଇସେ ଯେ ବଡ଼ ବଡ଼ ଖେଡ଼, ବଡ଼ ଅଛି କି ନାଇଁ ଖେଡ଼? ହେଲେ ଆମକେ ଇଏ ଯୋଉ 27B37 ଧାନ ଅଛି ପାଇନରର, ଅଧିକ ଆମକେ ଦାନା ଦେସି ଅଛି। ଆଉ ତାର ନାଁ ବାହୁବଲି। ତାର ନାଁ ଆମେ ଦେଲୁ ଅଛି ବାହୁବଲି। ବାହୁବଲି କାକେ? ବପୁର ହେବା ଲୋକକେ, ଅଧିକ ଯୋନ୍ ଅମଲ କରସି ଅଛି, ତାକେ କହିବୁ ବାହୁବଲି। ଇଏ ଏକରାତି ଆମର ଅଧିକ ଅମଲ କରସି ଅଛି। ହେଲା, ସବ୍ ବାଟେ ଚାଷୀ ଭାଇମନ ଇଟାକେ ମନ କରବେ। ଖର୍ଚ୍ଚ ହେଇସି ଅଛି କି ନାଇଁ ଭାଇମନ? 6 କେଜିକେ 6 ଲୋକ 200 ଲେଖା ବୁତି ଦେଲେ 1200। ଯଦି ଆମେ 25 କିଲୋ ଧାନକେ ଯଦି ଲଗେଇବୁ, ଛିକବା କାଜେ 25ଟା ଲୋକ 100 ଲେଖା ଦେଲେ 2500। ଇତି ଅଧିକ ବୁତି ଦେଲୁ, ଆମର କାମ ଫଟାଫଟ ହେଲା। ଠିକ୍ ଅଛି କି ନାଇଁ ଭାଇମନ? ଇଟା ଅଛି 10ଟା, ହେଲା, 10ଟା କେନ୍ଟା। ଇଟା ପାଇନର 27B37। ଦେଖା, ଇଟା କାଁ ନାଇଁ କି ଆମେ ଓଜନ କଲେ। ନା, ଇଆଡ଼େ ଦେଖ ତ ଟିକେ। ଇଟା 17 କିଲୋ 500 ଗ୍ରାମ ଆଇଲା। ଏ ଆମେ ଲେଖି ଦେଇଛୁ 17 କିଲୋ 500 ଗ୍ରାମ। ହଁ। ଇଟା 5 ବାଇ 5। ଦିନକୁ ଦିନକୁ କ'ଣ ଆମର ପରିବାର ସଂଖ୍ୟା ବଢୁଛି କି ନାଇଁ? ପରିବାର ବଢୁଛି, ମାତ୍ର ଆମର ଜମିର ପରିମାଣ କ'ଣ ହଉଛି? ବଢୁନାହିଁ, ମାତ୍ର କମି ଯାଉଛି। ତେଣୁକରି ଏଇ ଯୁଗରେ କ'ଣ ହଉଛି, ଆମେ ହାଇବ୍ରିଡ୍ ଜିନିଷ ହିଁ କରିବାର ଅଛି, ହେଲା। ଯେମିତିକି ଆମେ ହାଇବ୍ରିଡ୍ ଜିନିଷ କଲେ କ'ଣ ହଉଛି, ଆମର ଦୁଇ ପଇସା ଅଧିକ ଉନ୍ନତି କରିପାରିବା। ଯେ ପ୍ରତ୍ୟେକ ଚାଷୀର କ'ଣ ଗୋଟେ ଗୋଟେ ସ୍ୱପ୍ନ ଥାଉଛି ନା ଆଜ୍ଞା, ଆମର ବର୍ଷକର ଚାଷ ଏଇଟା ଧାନ ଚାଷ, କି ଆମର କେନାଲ ନାହିଁ କି କ'ଣ ଦୁଇଥର ବି କରିପାରିବା। ତେଣୁକରି ବର୍ଷକୁ ହିଁ ଆମର ଗୋଟେ ଚାଷ, ଯେହେତୁ ଆମେ ଧାନ ଚାଷ ଭଲ କଲେ ଆମେ ଦୁଇ ପଇସା ଅଧିକ ପାଇବା। ଫାର୍ଷ୍ଟ କଥା କ'ଣ ହଉଛି ଆଜ୍ଞା, ପ୍ରଥମେ ହଉଛି ସମସ୍ତେ ଚାଷୀ ଭାଇ ସଠିକ୍ ବିହନ ଚଏସ୍ କରିବା। କ'ଣ ହଉଛି ଆଜ୍ଞା, ବିହନ ମେନ୍ କି ନାଇଁ? ଯଦି ଭଲ ବିହନ ଫାର୍ଷ୍ଟ ଆପଣମାନେ ଚଏସ୍ କରିବେ ବଜାରରୁ, ତେବେ ଯେ ଆପଣଙ୍କର ଫସଲ ବି ଭଲ ହବ। ତେଣୁକରି ଫାର୍ଷ୍ଟ ଯେତେବେଳେ ଦୋକାନଦାର ପାଖରେ ଗଲାବେଳେ ମନେ ରଖିଥିବାର ଅଛି, ମୁଁ ପାଇନର 27B37 ଧାନ ନେବି। ତେଣୁକରି ଆପଣମାନେ ଜମିରେ ଆଣିକି ଦେଖେଇବାର କାରଣ କ'ଣ କି ନିଜ ଆଖିରେ ଯାହା ଆପଣମାନେ ଦେଖିଥିବେ ସେଇଟା ହିଁ ବିଶ୍ୱାସ କରିବେ। ମାନେ ଆମେ ଯାହା କହିଲେ ବିଶ୍ୱାସ କରିବେ କି ଆପଣମାନେ? ନିଜେ ପରୀକ୍ଷିତ ଆପଣମାନେ ଜମିରେ ଦେଖିପାରୁଥିବେ, ହେଲା। ଠିକ୍ ଅଛି। ଆମର ଧାନ 5 କୁଇଣ୍ଟାଲ ଅଧିକା ହେଲା, 5 କୁଇଣ୍ଟାଲକୁ କେତେ ଟଙ୍କା ହଉଛି ଆଜ୍ଞା? 5000 ହଉଛି। ଯଦି ଗୋଟେ ଭଲ ଚାଷୀର କମ ସେ କମ ଗୋଟେ ଧାନ ଏକର ତ 3 ଏକରା ଥିବ କି ନାଇଁ ଆଜ୍ଞା? 3 ଏକରା ନହେଲେ 2 ଏକରା ବି ଥିବ କି ନାଇଁ? ଯଦି 2 ଏକରା ଥିବ, ଯଦି ଗୋଟେ ଚାଷୀର ଯଦି ଆମେ 1 ଏକରକୁ 5000 ଟଙ୍କା କମେଇବା, 2 ଏକରରେ କେତେ କମେଇବା ଆଜ୍ଞା? 10,000। ବଡ଼ ଚାଷୀର କଥା ଆମେ ଛାଡ଼ିଦେବା। ଯଦି ଆମେ ଆଜ୍ଞା 10,000 ଯଦି କମେଇବା, ଏଇ ଧାନ କରିବା କି ନାଇଁ ଆଜ୍ଞା? କରିବା ନା? ଆମେ କ'ଣ ଜାଣିପାରୁନୁ କ'ଣ, ଆମେ ଯେ ସେତିକିରେ ଏକା ସନ୍ତୁଷ୍ଟ, ମାତ୍ର ଅଧିକ ଦେଇପାରିବ ଗୋଟେ ଚାଷ, ହେଲା। ତେଣୁକରି ଆଜ୍ଞା ହାଇବ୍ରିଡ୍ ଜିନିଷ ହିଁ କରିବା। କୋଉଟା? ପାଇନର 27B37, ଯୋଉଟାକି ଆମର ମଝିମଝିଆ ଜମି, 2 ନମ୍ବର ଜମିରେ ହେଇଯିବ, ହେଲା। ଇ ଏରିଆରେ ବେଶୀ 1001 ଲାଗୁଛି, 1001 ବଦଳରେ ଏଇ 27B37 ଧାନ କରିବ। କେ ନେଇକି ଇ ପ୍ରକାର ଧାନ ଆନଲେ ନିଜକେ ଲାଭ ହେସି। ସତ କଥା ନାଇଁ? ଆମେ ଯେନ୍ଟା ଲଗାଲୁ ଅଛୁ ଧୁରନ୍ଧର ଯେନ୍ଟା ଅଛି, ସବୁ ପରିସ୍ଥିତି ଧୁରନ୍ଧର। ଶୁଣ କେନ୍ତା? ପାନି କମ୍ ହେଲେ ହେସି, ପାନି ଅଧିକ ହେଲେ ମିଶା ହେସି। ହେସି କି ନାଇଁ? କଣ ଅସୁବିଧା ହେଇଲା କି? କିଛି ଅସୁବିଧା ନାଇଁ। ତେବେ ନାଇଁ କି ସବୁ ପରିସ୍ଥିତିରେ ଧୁରନ୍ଧର କଲୁ ଅଛୁ। ଏତାର ଦାନା ନାଇଁ କି ଲମ୍ବା କେଣ୍ଡା, ଯେନ୍ କେଣ୍ଡା ଯେନ୍ ଦେଖବାର୍ ନାଇଁ କି? ଅଛି, ଲମ୍ବା ଲମ୍ବା ଅଛି। ଇଟା ନାଇଁ କି ଲମ୍ବା କେଣ୍ଡା। ତାପରେ ନାଇଁ କି ଏତାର ହଉଛି ବାହୁବଲି, ଯେନ୍ଟା ନାଇଁ କି ଏତାର ଓଜନଦାର ଦାନା ବେଶୀ। ଶୁଣିଛୁ କେନ୍ତା? ହେଲେ ଜନ୍ ଲୋକ ନାଇଁ କି ଶକ୍ତିମାନ ବେଶୀ ବୋଲେ ତାର ନା ତ ବାହୁବଲି ଦେବୁ। ସତ କଥା କେନ୍ତା? ଯଦି ହାଲକା ଲୋକକେ ଯଦି ଆମେ ଯଦି ବାହୁବଲି ବୋଲେ ତ ନା ହେ ନା। ତେବେ କଣ ଷ୍ଟ୍ରଙ୍ଗ? ଇଏ ମିନିମମ୍ 4-5 କୁଇଣ୍ଟାଲ ଅଧିକା ହେଇଛି। ତୁମକୁ ଦେଖେଲୁ ଯାଇଛି। ବେଡ଼ା ତାନେ ଦେଖାବାର କାରଣ କାଟା ହେଇଛେ ଯେ ଆମେ ନାଇଁ କି ଯଦି ବାହାରେ ଯାଇକିରି କେଣ୍ଡା ଦେଖେଇବୁ ବୋଲେ ନାଇଁ କି ବିଶ୍ୱାସ ନା କରେ। ଆଗ ଅପେକ୍ଷା ଏବେ କେମିତି ହେଇଛି? ଆଗରେ କି ଧାନ କରୁଥିଲେ? ଆଗରେ 1001 କରୁଥିଲି, ଏ ବର୍ଷରେ ପାଇନର ଧାନ ଭଲ। ହେଲେ ଆଜ୍ଞା, ଆପଣଙ୍କର ଗାଁର ଚାଷୀ ବୋଲେ ଆପଣ ହିଁ କରୁଛନ୍ତି ନା ଆର୍ କିଏ କିଏ କରୁଛନ୍ତି? ନାଇଁ, ମୁଁ ଜଣେ କରୁଛି। ଏ ବର୍ଷ ଚାଷୀ ଭାଇ ମାନେ ସବୁ ଦେଖିବା ପାଇଁ ତ ଏଇଟା କରାହେଇଛି। ହଁ। ଏ ବର୍ଷ ଦେଖିବେ, ଆସନ୍ତା ବର୍ଷ ସବୁ କରିବେ ଆରୁ। ହେଲେ ଆପଣ କି ଧାନ କରୁଛ ଏବେ? ଏବେ 1001 କରୁଛୁ। ଓହୋ, ହେଲେ ନେକ୍ସଟ ଇୟରକୁ ପାଇନର ଧାନ କରିବ? ହଏ। ପୁରା ଯାଇଥିଲା, ଯେହେତୁ ଚାଷୀ ଭାଇମାନଙ୍କର ସୁବିଧା ହେତୁ ଆମେ କରିଥିଲୁ, ଯେଉଁଟାକି ପୁଞ୍ଜିଗୁଡ଼ା ଗ୍ରାମବାସୀ ଆମକୁ ବହୁତ ସାହାଯ୍ୟ ବି କରିଥିଲେ। ଆଉ ଆମେ ଏଇ ପାଇନିୟର ଧାନ ପୁଞ୍ଜିଗୁଡ଼ା ଗ୍ରାମରେ କୌଣସି ଚାଷୀ ଲଗେଇ ନଥିଲେ, ଯିଏକି ଆମର ନରସିଂହ ଭତ୍ରା ପ୍ରଥମ ଥର କରି ପାଇନିୟର ଧାନ ଲଗେଇଥିଲେ। ଆଉ ଏଇ ଫସଲ କଟା ଦିବସରେ ମା ଆଉ ସମସ୍ତେ ଆମର ଚାଷୀ ଭାଇମାନଙ୍କୁ ଏଇଠି ଏକାଠି କରି ଆମେ ଯେଉଁଟା 5 ବାଇ 5 ମିଟର କାଟିକି ଯେଉଁଟା ଅମଳ କରି ଫସଲ କଟା ଦିବସରେ ଆମେ ଦେଖେଇଥିଲୁ, ଯେଉଁଟାକି ଅନ୍ୟ ଧାନ ଆଉ ପାଇନିୟର 27B37 Bahubali ଧାନ ବିଷୟରେ ତଫାତ୍ କ'ଣ, ଯେଉଁଟାକି ଆମର ଅନ୍ୟ ଧାନ ଅପେକ୍ଷା ପାଇନିୟର 5ରୁ 7 କୁଇଣ୍ଟାଲ, ଯେଉଁଟାକି ଆମର ନର୍ମାଲ ହିସାବରେ ଏକରକୁ 6ରୁ 5 ହଜାର ଟଙ୍କା ଅଧିକ ଅମଳ ପାଇବେ, ଯେଉଁଟାକି ଚାଷୀ ଭାଇମାନଙ୍କୁ କେମିତି ଅଧିକରୁ ଅଧିକ ଉନ୍ନତି ହେଇଯିବେ, ଚାଷୀ ଭାଇ କିପରି ଆଗେଇ ଯିବେ, ସେଇ ବିଷୟରେ ଆମେ ଆଲୋଚନା କରିଥିଲୁ। Thank you.